ହ୍ୟାଲୋ, ଗୁଡ୍ ମର୍ଣ୍ଣିଂ, ଜୟ ଜଗନ୍ନାଥ। କେମିତି ଅଛନ୍ତି ସମସ୍ତେ? ଆଶା କରୁଛି ଭଲ୍ ଥିବ, ଆଉ ମୁଇଁ ବି ଭଲ୍ ଅଛେଁ। ତ ଏଇଟା ମୁଇଁ ସକାଳନୁ ଉଠିକିନା ସବୁ ବନ୍ଧେଇ ଚତରେଇ ଦେଲି, ଆଉ ପାଏନ୍ କେନ୍ ଭରି ଦେଲି, ଆଉ ଏଖେନ୍ ଜୁଏ ଜାଲୁଛେଁ। ତ ସକାଳନୁ ଜୁଏ ଛପଚାବାର କେତେ କଡ଼ା, ଯେନ୍ ଗୁରା ଚୁଲ୍ହିଥି ରାନ୍ଧୁଥିବେ ଜାନୁଥିବେ। ତ ଏଇଟା କେତେ ମୁସ୍କିଲ୍ ଥିକି ଜୁଏକେ ଛପଚାଲି, ଏଇଟା ଏଖେନ୍ ଧରଲା। ତ ଏଖେନ୍ ଚାହା ବସାବି। ପହିଲା ମୁଇଁ ଚାହାକେ ବନାସି ସକାଳନୁ ଜୁଏ ଜାଲି ସାରଲେ। ତ ଚାହାକେ ଏଖେନ୍ ବସାଲି, ଆଉ ଭିତର ଦି ଆମର୍ କୁକୁରା ଗୁଟେ ଏଇଟା ଢୁକି ଯାଇଛେ। ତ ଏଇଟାକେ ଧରିକିନା ବାହାର କରିଥିଲି ଯେ ନି ବାହାରୁଥିଲା, ହେଟା ପଛେ ବାହାର ଦିକେ ଆସଲା। ବେଲେ ହେଟା ତାର୍ ଘର ଆଏ, ଯୁଡ଼େ ରୁମ୍ ଅଛେ ହେଟା କୁକୁରା ଘର, ତ ହେଟା ଧରିକିନା ଢୁକାଲି। ଆମର୍ ନନୀ ଚପଲ ଥିକି ଖେବଡ଼ଉଥିଲା ସେ କୁକୁରାକେ। ତ ଏଖେନ୍ ଢୁକଲା, ଆଉ ଏଖେନ୍ ମୋର୍ ଚାହା ହେଲାନ। ତ ଏଖେନ୍ ସିମେଇ ବନଉଛେଁ ଏଇଟା ସବକର୍ ଲାଗି। ତ ସିମେଇକେ ଘାଣ୍ଟୁଛେଁ ଏଇଟା। ସିମେଇ ବନାବା ତ ସଭେ ଜାନିଥିବେ, ଆଉ ହେଲେ ବି ଟିକେ ଦେଖେଇ ଦଉଛେଁ। ତ ଭିତର ଦି ଆସଲି ବେଲେ ଏଗୁରା ଖାତା ବହି ବହରେଇକିନା ପଢୁଥାନ୍ତି ଦୁଇଟା। ପଢୁ ତ ନି ଥାଇ, ସୋଚ୍ ଖାଲି ଖାତା ବହିକେ ବହରେଇକିନା ଟିକେ ଲେଖଲା ଆଉ ରଖିଦେଲା ଫେର୍। ତ ଇନେ ଏଖେନ୍ ସେ ସାନ୍ଟା ବି ହେନ୍ତା କରୁଛେ। ଆଉ କେତେ ଖରା ଦଉଛେ ଦେଖ ସକାଳନୁ ଆଜକା। ପୁରା କେତେ ଖରା ଦେବା, ସକାଲୁ ଦେଲାନ। ତ ଇଟା ଆମର୍ ବାଏରେ ଦେଖ କେନ୍ତା ଦିଖୁଛେ ଖରା ଥିକି। ଆଜ୍ ଖୁବ୍ ଖରା ଦେବା। ଆଉ ଯେନ୍ ଯେନ୍ ମାନେ କପଡ଼ା ଲତା ବି କାଚବେ ତ କେତେ ବଢ଼ିଆ ଶୁଖବା। ଆଉ ଇଟା ମୋର୍ ସିମେଇ ହେଇଗଲାନ, ହେଇ ଆସଲାନ, ଆଉ ଟିକେ ଅଁଟବା। ତ ସେଟାକେ ଗିନା ଆନି କହେଲି ହେଟା, ବେଲେ ସେ ଖାତାକେ ଧରିକିନା ଆସଲା ଆଉ ହେଟା ମତେ ବତେଇ କହୁଥାଏ। ତ ଗିନା ଆନବୁ ଯା, ସିତିଲେଇ ଦେବି କହେଲା, ତପଲାଟା ଖାଇ ନି ପାରୁ କହେଲି, ଆଉ ହେଟା ଗିନା ଆନି ପଠାଲି ତାହାକେ, ବେଲେ ସେ ଗିନା ଆନି ଗଲା। ଆଉ ଇଟା ହେଇ ଆସଲାନ ବେଲେ ମୁଇଁ ଟିକେ ଘାଣ୍ଟି ଦଉଥିଲି। ଆଉ ଜୁଏ ଦେଖ ଏଖେନ୍ କେତେ ବଢ଼ିଆ ଜଲୁଛେ, ଯେ ଘାଏ ଲେଖା ଧରେନି, ତ ଏଖେନ୍ ଧରଲା ବେଲେ ଏଖେନ୍ ଜଲୁଛେ। ଆଉ ମୋର୍ ଭିଡିଓ ଭଲ୍ ଲାଗ୍ସି ହେଲେ ସବସ୍କ୍ରାଇବ୍ କରିଦେବ ମୋର୍ ଚ୍ୟାନେଲ୍କେ। ଯେନ୍ ଯେନ୍ ମାନେ ଦେଖସ, ନି ଦେଖ ଗୁରାକେ ତ ନି କହେବା, ଯେନ୍ ଗୁରା ଦେଖସ ଗୁରାକେ କହୁଛେଁ, ତ ସବସ୍କ୍ରାଇବ୍ କରିଦେବ ମୋର୍ ଚ୍ୟାନେଲ୍କେ। ଆଉ ମୋର୍ ସିମେଇ ହେଇଗଲା ଏଠାନେ। ଆଉ ଦେଖେନ୍ ସିତିଲେଇ ଦେବି। ଏଠାନେ ଏଖେନ୍ ସିତିଲେଇ ଦେଲି। ଆଉ ଇ ଲେଖୁଛେ ଏଖେନ୍। ତ ମୁଇଁ ଏଖେନ୍ ଭାତ୍ ପାଏନ୍ ବସେଇ ଦେଲିନ ଏଇଟା। ଆଉ ତାର୍ ପରେ ଫ୍ରିଜ୍ ନେ ଗଲି, ହେଟା କାଏଁ ତୁନ୍ ଶାଗ୍ ଅଛେ କହି ଦେଖିଲି, ବେଲେ ଦେଖିଲି କଦେଲ୍ ଥିଲା, ତ କଦେଲ୍କେ ହେଟା ଭାଜବାର୍ କେ ଆନଲି। ଆଉ ପୁଟଲ୍ ଥିଲା, ଯେନ୍ ଗୁରା କି ପାକି ଯାଉଥିଲା, ଆଉ ବି ଥିଲା ଜହ୍ନି ଯେ ହେଗୁରା ଅଲଗା ଦିନ ରାନ୍ଧବି କହେଲି, ଆଉ ନି ଆନଲି। ପୁଟଲ୍ଟା ପାକି ଯାଉଥିଲା, ପୁଟଲ୍ ଆନଲି, ଆଉ ହେ କଦେଲ୍କେ ଭାଜବାର୍ କେ ଆନଲି ଇଟା। ଆଉ ଭାତ୍ ପାଏନ୍ ବସେଇ ଦେଇଛେଁ, ଆଉ ଏଗୁରାକେ କାଟି କୁଟା ଦେବି। ତ ଏଖେନ୍ ଇଟା ବାହାର୍ ଦିକେ ଆସ୍ଲି। ଏନେ ମଢ଼ାଲି ଦେଖ ପାକି ଯାଇଛେ ପୁଟଲ୍ ଗୁରା। ଏଖେନ୍ କାଟୁଛେଁ ଇଟା। ତ ଏଇଟା କାଟି ଦଉଛେଁ ଦେଖ। ତ ଏଇଟା ବାହାରେ ଖେଲୁଛନ୍ ସେ ଦୁଇଟା। ଆଉ ଆଜକା ବାହାର୍ ଦି କେତେ ବଢ଼ିଆ ଧୁକୁଛେ, ଆଉ ଏନେ କେତେ ବଢ଼ିଆ ପବନ ଦେସି। ନିସିଙ୍ଗା ଗଛ ଅଛେ, ଏଇଠି ଫେର୍ ଗଛ ଗୁରା ଅଛେ ବେଲେ ଏନେ ବଢ଼ିଆ ଲାଗ୍ସି ବସବାର୍ କେ। ଖରା ମାସେ ବି ଭଲ୍ ଧୁକା ଦେସି। ଆଉ ଏଇଟା ଦେଖ ମୋର୍ ପୁଟଲ୍ ଆଲୁ ଭଜା, ଆଲୁ ତ ନି ଦେଇ, ପୁଟଲ୍ ଆଉ ଭେଣି ଭଜା ହେଇଗଲା। ଆଉ ଏଖେନ୍ ଇନେ କଦେଲ୍ ରଖିଛେଁ, ତ ହେ କଦେଲ୍କେ ଭାଜ୍ବି। ଆଜି କଦେଲ୍କେ ଏଖେନ୍ ଭାଜି ଦେବି। ଆଉ ହେଇଗଲାନ ଏଇଟା, ତ କଦେଲ୍ ବି ହେଇଗଲା ମୋର୍, ଭାଜି ସାରିଦେଲି କଦେଲ୍ ବି। ତ ଏଇଟା ମୁନଗା ଶାଗ୍କେ ଫେର୍ ଭାଜ୍ଲି। ତ ଏଇଟା ଭାଜି ସାରିଲେ ହେଲା, ଏଇଟା ଭାଜିଦେଲି। ଆଉ ଏଖେନ୍ ଏଇଟା ଭାଜୁଛେଁ ଦେଖ, ଏଇନା ମୁନଗା ଶାଗ୍କେ ମୋବାଇଲ୍କେ ମଢ଼ାଲି ଆଉ ଭଲ୍ କିନା ଟିକେ ଏଇଟା ଭାଜି ଦଉଛେଁ। ତ ଯଦି କାହା କାହାକେ ମୋର୍ ଭିଡିଓ ଭଲ୍ ଲାଗ୍ସି ହେଲେ ଚ୍ୟାନେଲ୍କେ ସବସ୍କ୍ରାଇବ୍ କରବ। ଏଇଟା ଦେଖ ଆମର୍ ବାଏର୍ କେତେ ଲଟା ହେଇଗଲାନ, ଫେର୍ ଏଇଟା ଘିଚିଥିଲି, ସଫା କରିଥିଲି, ଫେର୍ କେତେ ଲଟା ହେଇଗଲା। ଆଉ ଏଇଟା ଅମୃତଭଣ୍ଡା କେତେ ଫଲିଛେ ଦେଖ, ଏଇଠି ଫେର୍ ଗଛ ଅଛି। ଆଉ ଏଇଟା ଦେଖ ତାମରସ୍ ଗଛ, ତ ଏଇଟା ଫଲଲାନ ଫେର୍। ଏଇଟା ଦେଖ କେତେ ଫଲିଛେ, ସବୁ ଗଛ ଗୁଟେ ଗୁଟେ ଅଛି ଆମର୍ ବାଏର୍ ତି। ତ ଭାଉଁରେ ଖାଲି ଗଛ୍ ଏ। ଗଛ। ଇଟା ଦେଖ, ଗରମ ପାଏନ୍ କରିଛେଁ, ଏନେ କରଡି ଅଛେ, ଇଟା କାଟିଛନ୍, ଇଟାକେ ସିଝେଇ ଦେବି। ଗରମ ପାଏନ୍ ଟିକେ ତପା ଗରମ ହେବା ଆଉ ସେଥି ସିଝେଇ ଦେବି। ତ ସିଝଲା କହିଲେ ଫିର୍ ଭାଜବି, ଇଟା ରାତି ଭାଜବି, ସିଝବା ଖୁବ୍ ବେଲ୍ ଟିକେ। ଆଉ ଏନେ ଦେଖ, ଇ ହସୁଛେ ମୋବାଇଲକେ ଦେଖାଲି ତାର୍ ଦି ବେଲେ, ଆଉ ସେ ହାଏ କହୁଛେ ଇଟା, ଆଉ ଜୁହାର କର କହେଲି ବେଲେ ହେଟା ଜୁହାର କରଛେ। ଆଉ ଇଟା ଫିର୍ ଏଖେନ୍ ମୁଇଁ କପଡ଼ା ଲତା ଆନି ଯାଉଛେଁ, ଇଟା ଶୁଖଲାନ ବେଲେ। ଯଦି ବ୍ଲଗ୍ ଭଲ୍ ଲାଗିଥିବା, ଲାଇକ୍ କରବ, ଚ୍ୟାନେଲକେ ସବସ୍କ୍ରାଇବ୍ କରବ। ଫିର୍ ଦେଖାମା ନେକ୍ସଟ ବ୍ଲଗ୍ ଥି। ଇନୁ ରହେଲୁ।